ମା, ଆପଣଙ୍କ ନାଁ କାଏଁ ନା? ଦଶଦା ମାଝୀ। କେନ୍ ଗାଁ ମା? ଏଇ ଗାଁ। ମା, ଆପଣ ଅସୁବିଧା କାଣା ହେଲା ମା, ଏଇଟା ଆପଣ? କାଁଟା ହେଲା ଯେ ବୁଆ, ଆମେ ପୁଣି ଜାନୁ ନାଇଁ ପାରୁଁ। ହଁ, ହଁ। ଯେ ଆପଣ ଭତ୍ତା ପଇସା ମିଲୁଛେ କି ନାଇଁ ମା? ନାଇଁ ବୁଆ, ନାଇଁ ମିଲବା। ଆପଣ ବୟସ କେତେ ପରା ହେଇଥିବା? ଦେଖ ତ, ମୋର୍ ଅନୁମାନ କେତେ ହେବା ଯେ। ଆପଣ କାହା ଜଣାଇଲେ ନା ଭତ୍ତା ପଇସା ଲାଗି? ଆଜ୍ଞା, ବତାଲୁ ନା ଆଜ୍ଞା। କାହା କାହା ଜଣାଇଲେ ନା ଆପଣ? ଭୋଟ ଦେଲା ବେଲେ ବତେଇଥିଲୁ। ଜାନଲ କି ନାଇଁ? ସେମାନେ ମାତର୍ ନାଇଁ କହି କରି ଇଟା, ବୁଝଲ ଆଜ୍ଞା? କାହାକୁ ଭୋଟ ଦେଲା ବେଲେ ଆପଣ ଜଣେଇଥିଲେ? ସରପଞ୍ଚ କେ। ଆପଣ ସରପଞ୍ଚ ଏବେ ଜଣେଇଥିଲେ କି ଯେନ୍ ଭୋଟ ଦେଲା ବେଲେ ଜଣେଇଥିଲେ? ଆଗେ ବତେଇଥିଲୁ ଆଜ୍ଞା। ଏବେ ଜଣେଇଛନ୍ କି? ହେଇଗଲାନେ ବୋଲଛି ବୋଲି କହୁଛନ୍। ମାତର୍ ମୋର୍ ମା କେ ଆସଲା ବେଲେ ପଇସା ଆସଲା ବେଲେ ନାଇଁ ଆସବା ନେ। ଆପଣ ମେମ୍ବର ବି ତ ଅଛନ୍ ଗାଁ ନେ? ମେମ୍ବର ଅଛନ୍ ଆଜ୍ଞା, ଜାନଲ କି ନାଇଁ? ସେ ଏକା ଯାଇଥିଲା, କେନ୍ତା ରଙ୍ଗସି ରଙ୍ଗସି ଯାଇଥିଲା, ମାତର୍ ଭୋଟ ଦେମୁ, ହେଟା ଦେଇଦେଲେ ଏନ୍ତା କରମୁ ବୋଲୁଥିଲେ। ଭୋଟ ଦେଲେ ଆପଣଙ୍କର କାମ କରିଦେବି ବୋଲଲେ। ହଁ। ଯେ ଆପଣ ଭୋଟ ଦେଲେ ତାକେ। ହଁ। ସେ ଜିତି ଗଲେ। ହଁ। ହେଲେ ଏବେ ଯାଏଁ ଆପଣଙ୍କର ଭତ୍ତା ପଇସା ନାଇଁ ପାଇବାର? ନାଇଁ ପାଇବା, ହଏ ଆଜ୍ଞା। ହଁ? ହଏ। ହେନ୍ତା କି କାଣା? ହଏ ଆଜ୍ଞା। ମୋର୍ ମା'ଟା ଭତ୍ତା ପଇସା ଗୁଟେ ମିଲୁଛୁ। ଆଗକେ ଆପଣ କାଣା ଚାହୁଁଛନ୍ ଏବେ? କାଣା ଚାହେମା, ମିଲୁ ବୋଲି କରି ଆମେ ଦାବି କରୁଛୁ। ଓହୋ। ସରପଞ୍ଚ କେ, ମେମ୍ବର କେ ଦେଲେ ନା, ସରପଞ୍ଚ କେ ଦେଲେ ନା, ଯେ ଭତ୍ତା ପଇସାଟା ନାଇଁ ନାଇଁ ମିଲବା ଆଜ୍ଞା। ଆପଣଙ୍କ ନାଁ କାଏଁ ନା? ବକୁଲ ମାଝୀ। କାଣା କାମ କରସନ୍? କୁଲି କାମ କରସି। ଆପଣ କିଏ ଲାଗେ ଏଇଟା? ମୋର୍ ମା। ଆପଣ ମା ଅନୁସାରେ କାହା କାହା ଆପଣ ଡକୁମେଣ୍ଟ ଦେଲେନି? ସରପଞ୍ଚ, ସେ ମେମ୍ବର ବି ନଉଛେ ଯେ, ସେ ପଇସା କେନ୍ତା କରୁଛେ କି କାଁଟା କରୁଛେ, ସେ ଖାତା ବି ଏନ୍ତା କରୁଛେ ଯେ।